ଦଦା, କାଁ କରୁଛୁ ବୋ? ପବଜି ଖେଲୁଛୁ କେଁ? ପବଜି? ମାଇଝିନୁ ଫୁରସତ୍ ହେଲେ ତ ପବଜି ଖେଲମି ବୋ। ଓହୋ, ବହୁ ସାଙ୍ଗେ ଚାଟିଂ କରୁଥିବା। ଚାଟିଂ ନି ସେ ବୋ। ଇଟା ସେ ଦ ଫ୍ରେଣ୍ଡସ୍ ଟିଭି ବାଲେ ଅଗ୍ନି ଫିଲ୍ମ ଟିକେ ଦେଖୁଥିନି। କାହିଁ ସେ ଯାଇଥିଲ ବୋ? କାହିଁ ନି ବୋ ଦଦା, ବଲାଙ୍ଗୀର ଟିକେ ଯାଇଥିଲୁ। ଦଦା, ଆମେ ଆଏସୁଁ। ଏ ଚାଲ୍ ବୋ ଚାଲ୍, ଜୋର୍ ସେ ଝାଡ଼ାଟେ ଲାଗଲାନ, ପୁରା ବାତ୍କେ ପଲେଇ ଆଏଲାନ। ଶୁନ ତ ବୋ, ଗୌରାଙ୍ଗ ଘର ପରେ ଆଜି ପକଡ଼ି ବନେଇଛନ୍। ଅଟକନ୍ ଟିକେ, ଖାଇକରି ଯିମା, ଆନି ଯାଇଛେ ହେଟା। ହେଁ? ଏଇ, ତୋତେ ପରେ ଝାଡ଼ା ଲାଗୁଛେ ବୋ? ଆବୋ, ନେ ବୁଡ଼କି ଦି ଥୁକ୍ ଟିକେ ଦେଇ ଦଉଛେଁ, ଖାଇସାରଲେ ଯିମି ନ। ମୁର୍ଦାର ମୁର୍ଦାର ଗନ୍ଧି ଗଲା ରେ। କେତେ ଦିନର ବାସିଟା ରଖିଥିଲୁ ରେ? ଯା, ଯା, ଝାଡ଼ାରୁ ଆବୁ ଯା। ଏ ଭାଇ, ମତେ ଛାଡ଼ିକି ନି ଖାଇବ, ହଁ ବୋ, ଝାଡ଼ା ତ ରହୁଛେଁ ମୁଇଁ। ଏ ଶୁନ୍ ତ ବୋ, ଶୁନ୍। ଏଟା ଫିରଲା ବେଲେ ପେନ୍ ପାଉଚ୍ ଦୁଇଟା ଆନିଥିବୁ। ଆରେ ବୋ ଦାଦା, ପକଡ଼ି। କେଁ ଜରି ଥି ଆନିଛୁ ବୋ ଏଟା? କେଁ ଜରି? ପଲିଥିନ୍ ବ୍ୟାନ୍ ହେଲା ଦିନୁ ଜରି ଗୁଟେ ବି ନାଇଁ ମିଲବାର୍। ଏଟା ବହୁତ କ୍ୱାର୍ଟରରେ ପଡ଼ିଥିଲା, ଆଜ୍ ବେଟି ଆନଲି। ପେପର୍ ଥିନ୍ ହେଲେ ନି ଆନଲୁ? ଆନବୁ, ଖାମା। ଦେଖ ତ, ଜରି ଜୁରା ନି ଦେଖବାର୍ ନ, କେଞ୍ଚି ଦଉଛେ ନ ଯେ। କାଏଁ ଜରି ଯେ? ଜରି ତ ଜରି ଆରୁ। ଆନ, ଆନ, ଖାମା ଆନ। କାଏଁ ହେଲେ ଦାଦା? ଇଥିନ୍ କାଣା ଖରାପ ଜିନିଷ୍ ଆଏସି କେଁ? ନାଇଁ ସେ ରେ ବାବୁ, ଇଥିନ ବଢ଼ିଆ ଜିନିଷଟେ ଆଏସି। ମା ବୁହେନ୍ ମାନେ ବ୍ୟବହାର କରସନ୍। ଦେଖ ତ, ମୁଡ଼୍ ଗାଜି କରି କେନ୍ତା କେଞ୍ଚୁଛେ ଯେ। ଇହାଦେ ପରେ ଆହାର କେନ୍ଦ୍ର ନ ପେଟେ ଖାଇଥିଲୁ ରେ? ହଏ ବୋ, ଇହାଦେ ଆହାର କେନ୍ଦ୍ର ନେ ଖାଇକରି ଆଇଲ। ଆର୍ ହେନେ ଟିକେ ଶୌଚାଲୟକେ ଯାଇ ନି ପାରଲ, ଇନକେ ଆସିକରି ଭଟ୍ଟା ଟିକରା ହଉଛ ଯେ। ଆହାର ଖାଇବ ଯେ ଦାଦା 5 ଟଙ୍କା, ଆର୍ ବାହାର୍ ଯିବ ଶୌଚାଲୟକେ ବେଲେ 10 ଟଙ୍କା ନଉଛନ୍। ଖାଇବ ଯେ 5 ଟଙ୍କା, ଆର୍ ହଗବ ଯେ 10 ଟଙ୍କା। ଇଥିର୍ ଲାଗି ପରେ ଦାଦା, ଲୋକ୍ ବାଟେ ଘାଟେ ସ୍ୱଚ୍ଛ ଭାରତ ଅଭିଯାନ କରୁଛନ୍। ବନ୍ଦାରୀ କାହିଁ ଚାଲି ପାରବ? ପାପଡ଼ ସୁଖାଲା ମେନ୍ତା ସୁଖେଇ ଦେଇଛନ୍। ଚାଲି ଗଲେ କୋଡୋ କାଡୋ କରୁଛି। ଏ, ତୁଇ ପଡ଼ବ। ଖାଇଲା ପିଇଲା ବେଲେ ତ ନିହିଲା କଥାବାର୍ତ୍ତା ମାନେ କହୁଥିସି ଯେ। ପେନ୍ ଆନଛୁ କେଁ? ଆନ୍, ପିମା ଟିକେ ଆନ୍। ଆଉ ଧର ପେନ୍। ବୋତଲ ଧରି ଆଇଲୁ କେଁ ବୋ? ପେନ୍ ପାଉଚ୍ ଆନବୁ ବୋଇଲା କେ? ଇ ଜରି ବନ୍ଦ ହେଲା ଦିନୁ ପେନ୍ ପାଉଚ୍ ଆର୍ କେହିଁ ପାଏବୁ ଦାଦା? ଲୋକ୍ ପରେ 2 ଟଙ୍କା ଲାଗି 20 ଟଙ୍କା ଖର୍ଚ୍ଚା କରୁଛନ୍ ବୋ। ଇଟା ତ ସରକାରୀ ନିୟମ, ପ୍ଲାଷ୍ଟିକ୍ ବନ୍ଦ ହେଲା ବୋଇଲେ। ହେଲେ ଇଟା ମାନେ କାଣା? ଆହାର ମିଲୁଛେ 5 ଟଙ୍କା ଥି, ଆର୍ ବାହାରକେ ଗଲେ 10 ଟଙ୍କା। ଆମେ ବି ହେନ୍ତା, ସରକାର ଘରେ ଘରେ ଦେଲା ପାଇଖିନା, ହେଲେ ଆମେ ଢୁକୁଛୁଁ ଛେଲ୍ ଆରୁ କୁକୁରା। ଇଟା ତ ସ୍ୱଚ୍ଛ ଭାରତ ଅଭିଯାନ। ଜୟ ସ୍ୱଚ୍ଛ ଭାରତ ଅଭିଯାନ।